Hello students, good evening, welcome to NVS e-Gurukul. ଆଜି ଆମେ କାଲି ପଢ଼ିଥିବା ଟପିକ୍‌ର ଆଉ ଗୁଟେ ଫେର୍ ଅଧିକାକେ ପଢ଼ମା, ବେଲେ ତାର୍ କ୍ୱେଶ୍ଚନ୍ ମାନେ କର୍ମା, କେନ୍ତା ଟାଇପ୍‌ର କ୍ୱେଶ୍ଚନ୍ ଆସୁଛେ ଯେ, ହେଲା। କାଲି ତ ପଢ଼ିଥିଲା ସୁରଜ ଟିକେ ଟିକେ। କାଲି ସୂତ୍ରମାନେ ଚାରିଟା ଲେଖା ହେଇଥିଲା, ପଢ଼ା ହେଇଥିଲା, ହେଲା, ପରିସୀମା କ୍ଷେତ୍ରଫଳର। ପହଲା ଟିକେ ସୁରୁ କରିଦମା ଆଗେ। ଆୟତକ୍ଷେତ୍ର କ୍ଷେତ୍ରଫଳ କେନ୍ତା? ଆୟତକ୍ଷେତ୍ର କେନ୍ତାଟା? ଇଟା ତାର୍ କ୍ଷେତ୍ରଫଳ ଜାନବାର୍ ଲାଗି କାଣା? କ୍ଷେତ୍ରଫଳ ସମାନ ଭିତର ଜାଗା ଜାନବାର୍ ଲାଗି କାଣା କର୍ମା? ଦୈର୍ଘ୍ୟ ଗୁଣନ ପ୍ରସ୍ଥ। ଦୈର୍ଘ୍ୟ ଗୁଣନ ପ୍ରସ୍ଥ ଦୁଇଟା ଗୁଣନ କରି, ଦୁଇ ସାଇଡ୍ ଗୁଣନ କଲେ କାଣା ବାହାରବା? କ୍ଷେତ୍ରଫଳ ବାହାରବା, ହେଲା। ଆର୍ ତାର୍ ପରିସୀମା ବାହାର କଲେ କାଣା କର୍ମା? ଚାରି ସାଇଡ୍‌କେ କାଣା କର୍ମା? ଯୋଗ କରିଦେମା। ସୂତ୍ର କାଣା ଅଛେ? 2 ଗୁଣନ ଦୈର୍ଘ୍ୟ ଯୋଗ ପ୍ରସ୍ଥ। ଏଟା ଅଛେ ପରିସୀମା। କ୍ଷେତ୍ରଫଳ କାଣା? କ୍ଷେତ୍ରଫଳ ସମାନ ଦୈର୍ଘ୍ୟ ଗୁଣନ ପ୍ରସ୍ଥ। ଏଟା ଗଲା ଆୟତକ୍ଷେତ୍ର। ଆଉ ଗୁଟେ କାଣା? ବର୍ଗକ୍ଷେତ୍ରର ଏବେ କର୍ମା, ହେଲା। ସୋର୍ କରିଦଉଛେଁ ଟିକେ, ପଢ଼ ଟିକେ, ହେଲା। ବର୍ଗକ୍ଷେତ୍ର କାଣା? ବର୍ଗକ୍ଷେତ୍ର ଚାରି ବାଜୁ ସମାନ ଥିସି, ହେଲା। ଏଟାର କ୍ଷେତ୍ରଫଳ କାଣା ହେବା? ଏଡ଼େ ଦୈର୍ଘ୍ୟ ପ୍ରସ୍ଥ ସବୁ ସମାନ ହେଥିଲେ କାଣା ଏଟା? ଏଟା ଗୁଟେ ବାହୁ ହେଲା, ଯଦି ଏଟା ଗୁଟେ ବାହୁ ହେଲା ବେଲେ କାଣା? ବାହୁ ଗୁଣନ ବାହୁ, ବାହୁ ଗୁଣନ ବାହୁ, ଏଟା କାଣା? କ୍ଷେତ୍ରଫଳ। ଏଟା କାଣା ଏଟା? କ୍ଷେତ୍ରଫଳ। ପରିସୀମା କାଣା? ଚାରିଟାକେ ସମଷ୍ଟି, ଚାରି ବାହୁର ସମଷ୍ଟି ବେଲେ ପରିସୀମା ସମାନ ଚାରି ବାହୁକେ ମିଶେଇ ଦେମା, ସମଷ୍ଟି ବେଲେ ଯୋଗଫଳ। ପରିସୀମା କାଣା ହେବା? ପରିସୀମା ସମାନ, ବାହୁ ତ ଚାରିଟା ସମାନ ଅଛେ, ହେଥିଲାଗି ବାହୁ ଗୁଣନ କେତେ? 4। ବୁଝିଲା? ଏଟା କାଣା? ଏଟା ହେବା ପରିସୀମା। ପରିସୀମା ବେଲେ ଚାରି ବାଉଣ୍ଡ୍ରିକେ ମିଶାମା ଏଥି। ବୁଝିଲା? ଦୁଇଟା ଚିତ୍ର। ଆଉ ଗୁଟେ ତ୍ରିଭୁଜର ଅଛେ, ସେଟା ଆମେ ପଢ଼ମା। ଇ ବାକି ଇଥରଟା ଟିକେ କ୍ୱେଶ୍ଚନ୍ ମାନେ କେତେଟା କରିଦଉଁ, ତାପରେ ଆଉ ପରର ଭିଡ଼ିଓ ମାନକେ ପଢ଼ମା ଦେଲେ। ହେଲା? ଠିକ୍ ଅଛେ। ଆଜିର ଏଥର କ୍ୱେଶ୍ଚନ୍ ମାନେ କର୍ମା। ପହଲା ସିମ୍ପଲ୍ କ୍ୱେଶ୍ଚନ୍‌ରୁ କର୍ମା। ଏଟା ଗୁଟେ କ୍ୱେଶ୍ଚନ୍, ଦେଖ ତ, ପଢ଼ ଟିକେ। ଗୋଟିଏ ଆୟତକ୍ଷେତ୍ରର ଏଇଟା ହେଲା, ଆୟତକ୍ଷେତ୍ରର ଦୈର୍ଘ୍ୟ 5 ମିଟର ଓ ପ୍ରସ୍ଥ 4 ମିଟର ହେଲେ କ୍ଷେତ୍ରଫଳ କେତେ ହେବ? ଗୋଟେ କାଣା? ଆୟତକ୍ଷେତ୍ରର, ଆୟତକ୍ଷେତ୍ର ହେଲା, ଆୟତକ୍ଷେତ୍ର ସାମ୍ନା ବାହୁ ସମାନ ଦୁଇଟା। ଆୟତକ୍ଷେତ୍ର ଦୈର୍ଘ୍ୟ କେତେ? ଏଟା ଦୈର୍ଘ୍ୟ, ଏଟା ଦୈର୍ଘ୍ୟ କେତେ? ଦୈର୍ଘ୍ୟ ପ୍ରାୟ, ଦୈର୍ଘ୍ୟ ଲମ୍ବା ଅଛି 5 ମିଟର। କେତେ ମିଟର? 5 ମିଟର। ନାପଲା ବେଲେ କେତେ? 5 ମିଟର ହେବା ଦୈର୍ଘ୍ୟ, ଆର୍ ପ୍ରସ୍ଥ କେତେ ହେବା? 4 ମିଟର। ହେଲା, ଏଟା ପ୍ରସ୍ଥ ଏଟା ହେଲେ କ୍ଷେତ୍ରଫଳ କେତେ? କ୍ଷେତ୍ରଫଳ ବେଲେ କେନ୍ ଜାଗା ମୁଇଁ କହିଥିଲି? ଭିତରର ଜାଗା। ଇ ଭିତରେ କେତେ ଜାଗା ଅଛେ ଏଟା ଆମେ ଜାନମା, କ୍ଷେତ୍ରଟା କେତେ ଜାଗା ଅଛେ ଆମେ ଜାନମା, ହେଲା। ବେଲେ କେନ୍ତା କର୍ମା? କ୍ଷେତ୍ରଫଳ ସମାନ କାଣା କରୁଥିଲା? କ୍ଷେତ୍ରଫଳ ସମାନ କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ। ବେଲେ ଦୈର୍ଘ୍ୟ କେତେ ଅଛେ? 5 ମିଟର। କେତେ ଅଛେ? 5 ମିଟର ଗୁଣନ ପ୍ରସ୍ଥ କେତେ ଅଛେ? 4 ମିଟର। ହେଲା, ବେଲେ କେତେ ହେଲା? 5 4 20। ଫେର୍ ମିଟର ମିଟର ଗୁଣନ ହେବା, ଦୁଇଟା ମିଟର ଗୁଣନ ହେଲା, ମିଟର ମିଟର ବି ଗୁଣନ ହେବା, ସେଥିର୍ଲାଗି କାଣା? ଦୁଇଟା ମିଟର ହେଲା ବେଲେ ବର୍ଗ ମିଟର ହେବା। ବର୍ଗ ମାନେ 2 ବର୍ଗ ମିଟର ହେଲା। ଏଟା ଦୁଇଟା ମିଟର ଗୁଣନ ହଉଛେ କି ନି, ମିଟର ମିଟର ଡବଲ ହେଇଗଲା, ହେଥିଲାଗି ବର୍ଗ ମିଟର ହେଲା। ପରିସୀମାରେ ଗୁଣନ ନି ହୁଏ, ଯୋଗ ହେବା, ସେଥିର୍ଲାଗି ସେନ ଖାଲି ମିଟର ହେବା। ଯଦି ପରିସୀମା ବାହାର କଲେ କାଣା ହେବା? ମିଟର ହେବା। ବୁଝିହେଲା? 20, ଆନ୍ସର କେତେ ହେବା? 20 ବର୍ଗ ମିଟର। ବୁଝିହେଲା? ଆଉ ଗୁଟେ କର୍ମା, ଆଉ ଗୁଟେ କ୍ୱେଶ୍ଚନ୍ କର୍ମା। ନିଜେ ବି ଚେଷ୍ଟା କର ଟିକେ, ବହିଟା ନବୋଦୟ ବହି ଯାର୍ ପାଖେ ଅଛେ, କ୍ୱେଶ୍ଚନ୍ ମାନେ ନିଜେ ବି ସଲ୍ଭ କରବାର୍ ଲାଗି ଚେଷ୍ଟା କର। ଇଟା ଇନ ପଢ଼ୁ, ଯଦି ଦେଖୁଛ ବେଲେ ନିଜେ ବି ଚେଷ୍ଟା କର କରବାର୍ ଲାଗି, ହେଲା। ବହି ଦେ ତ। ନିଜେ ବି ତାମାନେ ଆଉ ଗୁଟେ କ୍ୱେଶ୍ଚନ୍ ଲେଖୁଛେଁ, ହେଲା। କ୍ୱେଶ୍ଚନ୍ ହେଲା, ଦେଖ ଇଟା, ବେଲେ ଗୋଟିଏ ଆୟତାକାର କୋଠରୀର କ୍ଷେତ୍ରଫଳ 30 ବର୍ଗ ମିଟର। ଗୋଟେ ଆୟତାକାର କୋଠରୀଟେ ଅଛେ, ହେଲା, 30 ମିଟର। ଯଦି ଦୈର୍ଘ୍ୟ 6 ମିଟର ହୁଏ, ପ୍ରସ୍ଥ କେତେ ହେବା? ଗୋଟେ କୋଠରୀଟେ ଅଛେ ସେନ, ହେଲା, କୋଠରୀ ଗୁଟେ ଅଛେ, ଇଟା ଆୟତାକାର କୋଠରୀ ଏ। ଆୟତାକାର ବେଲେ କାଣା? ଦୈର୍ଘ୍ୟ ଆଉ ପ୍ରସ୍ଥ ଟିକେ ସମାନ ସମାନ ହେବା, ଇ ଅଲଗା ଅଲଗା ହେବା, ହେଲା। ଦୈର୍ଘ୍ୟ ଆର୍ ପ୍ରସ୍ଥ ଗୁଟେ ଛୋଟ୍ ଗୁଟେ ବଡ଼ ହେବା, ହେଲା। ବେଲେ କାଣା ବୋଲଛେ? କୋଠରୀର କ୍ଷେତ୍ରଫଳ ବେଲେ ଭିତରେ ଜାଗା ଅଛେ, ଭିତରେ ଜାଗା କେତେ ଅଛେ? 30 ବର୍ଗ ମିଟର, ହେଲା। ଯଦି ଦୈର୍ଘ୍ୟ 6 ହୁଏ, ଦୈର୍ଘ୍ୟ ଏଇଟା 6 ହୁଏ, 6 ମିଟର ହେଲା, ହୁଏ, ପ୍ରସ୍ଥ କେତେ ହେବା? ପ୍ରସ୍ଥ ଏଇଟା, ପ୍ରସ୍ଥ କେତେ ହେବା ଆମେ ବାହାର କର୍ମା। ଏଇଟା ଦୈର୍ଘ୍ୟ 6 ଅଛେ, ପ୍ରସ୍ଥ କେତେ ଅଛେ ଆମେ ବାହାର କର୍ମା କେତେ ହେଲା। ବେଲେ ଆମର ସୂତ୍ର କାଣା? କ୍ଷେତ୍ରଫଳ କାଣା କାଣା ଜାନିଛୁଁ ପହଲା ଆମେ ଲେଖ୍ମା। ଜାନିଛୁଁ କାଣା? କ୍ଷେତ୍ରଫଳ 30 ଅଛେ, ଜାନିଛୁଁ। ଗୁଟେ କାଣା ଦେଇଛେ? କ୍ଷେତ୍ରଫଳ ଦେଇଛେ, ଆଉ ଗୁଟେ କାଣା ଦେଇଛେ? କ୍ଷେତ୍ରଫଳ 30, ଆଉ ଗୁଟେ କାଣା ଦେଇଛେ? 6 ମିଟର। କାଣା ଏଟା? ଦୈର୍ଘ୍ୟ ଏଇଟା ହେଲା, 6 ମିଟର ଦୈର୍ଘ୍ୟ। ଆଉ ଗୁଟେ ଆମେ ବାହାର କର୍ମା। ସୂତ୍ର ଲେଖିଦଉଁ ପହଲା, କ୍ଷେତ୍ରଫଳ ସମାନ କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ। କ୍ଷେତ୍ରଫଳ ଆମକେ ଦେଇଛେ, କ୍ଷେତ୍ରଫଳ ଜାଗାରେ କ୍ଷେତ୍ରଫଳ ଲେଖିଦେମା 30। କ୍ଷେତ୍ରଫଳ କେତେ ଅଛେ? 30 ଅଛେ କି ନି? 30 ଲେଖିଦେନା। ଦୈର୍ଘ୍ୟ କେତେ ଅଛେ? 6 ମିଟର ହେଲା। ପ୍ରସ୍ଥ ଆମେ ନି ଜାନି, ପ୍ରସ୍ଥ ଆମେ ନି ଜାନି, ହେଲା। ପ୍ରସ୍ଥ ଜାନବାର୍ ଲାଗି, ପ୍ରସ୍ଥ ତ ଗୁଣନ ହେଇ ନି ପାରେ 6 ସାଙ୍ଗେ, 6 ଅଙ୍କ ଅଛେ, ଇଟା ବି ସଂଖ୍ୟା ଅଛେ, 6କେ ଇଆଡ଼କେ ବୋହି ଆନମା, ହେଲା। ପ୍ରସ୍ଥ ସମାନ, ଇଟା ମନେ ରଖ ଟ୍ରିକ୍ଟେ ସବୁବେଲେ, ପ୍ରସ୍ଥ ସମାନ 6କେ ଇଆଡ଼କେ ବୋହି ଆନମା, ଆମେ ସମାନ ଚିହ୍ନ ଇଆଡ଼କେ, ହେଲା। 6 ଇତାର ସାଙ୍ଗେ ଗୁଣନ ହରଣ ହେଇପାରବା, ପ୍ରସ୍ଥ ସାଙ୍ଗେ ହେଇ ନି ପାରେ, ବେଲେ କେତେ ହେବା? 30, ଇଟା ଗୁଣନ ଅଛେ, ସମାନ ଚିହ୍ନ ଡେଗଲେ କାଣା ହେଇଯିବା? ହରଣ ହେଇଯିବା, ତଲକେ ପଲେଇ ଯିବା, ହେଲା। ହରଣ ତଲେ ବାଇ ହେଲେ ହରଣ, ବୁଝିହେଲା? 6 ଇଆଡ଼କେ ପଲେଇ ଗଲେ କେତେ ହେବା? ତଲକେ ପଲେଇବା, 6 କଟିଯିବା। ଏବେ 6 ପଞ୍ଚା 30, କେତେ? ପ୍ରସ୍ଥ ସମାନ କେତେ ହେଲା? ପ୍ରସ୍ଥ ସମାନ କେତେ ହେଲା? 6। ଇଟା ଗୁଟେ ସବୁବେଲେ ଶିଖ ପିଲେ, ଗୁଟେ 30 ସମାନ 6 ମିଟର ଗୁଣନ ପ୍ରସ୍ଥ। ପ୍ରସ୍ଥ ଆମେ ଜାନବାର୍ ଲାଗି 6କେ ଇଆଡ଼କେ ଡେଗେଇ ଆନମା, ପ୍ରସ୍ଥ କେତେ ଜାନବାର୍। ପ୍ରସ୍ଥ ନି ଦେଇ ଆମକେ, ପ୍ରସ୍ଥ ନି ଦେଇ, ସେଥିର୍ ଲାଗି 6କେ ଇ ସାଇଡ଼୍କେ ବୋହି ଆନମା, ସମାନ ଚିହ୍ନର ଇ ସାଇଡ଼୍କେ। ବେଲେ ଇନ ଗୁଣନ ଅଛେ, ସମାନ ଚିହ୍ନର ପଲେଇ ଆଇଲା, ଉଲ୍ଟେ ପଲେ, ତଲକେ ପଲେ, ଇନ ଉପରେ ଅଛେ କି ନି, ତଲକେ ପଲେଇ ଆଇବା, 6ର ତଲକେ, 30 30 ଜାଗାରେ ଅଛେ, ଇ ତଲକେ ପଲେଇ ଯିବା। ସମାନ ଚିହ୍ନ ହେଲେ ସବୁବେଲେ ଦୁଇ ସାଇଡ଼୍ରେ ଯଦି ଚେଞ୍ଜ କର୍ମା ବେଲେ ହେଲା, ସରି, ପ୍ରସ୍ଥ କେତେ? 5 ମିଟର। ଇଟା 5 ବାହାରିଛେ ଉପରଟା, କେତେ? 5 ମିଟର। ଆନ୍ସର୍ ଅଛେ 5 ମିଟର, ଏ ହେବା ଆନ୍ସର୍। ବୁଝିହେଲା? ବୁଝିହେଲା? ଇଟା ଆଉ ଗୁଟେ କ୍ୱେଶ୍ଚନ୍ କର୍ମା, ହେଲା। ମେଟେଇ ଦଉଛେଁ ନ, ଯାହାକେ ଦେଖବା ଯେ ଟିକେ ପଜ୍ କରିକି, ପଜ୍ କରିକି ଦେଖ ଟିକେ, ହେଲା। ଯାହାକେ ଭଲସେ ନି ବୁଝି ପାରଲ, ଆଉ ଥରେ ରିପିଟ୍ କରିକରି ଦେଖ କ୍ୱେଶ୍ଚନ୍ ଇଟା ଭିଡ଼ିଓକେ। ଆଉ ଗୁଟେ କ୍ୱେଶ୍ଚନ୍ କର୍ମା। ଇଟା ତ ଟିକେ ସହଜ କ୍ୱେଶ୍ଚନ୍, ଆର୍ ଟିକେ ଡିଫିକଲ୍ଟ ଆସୁଛେ, ଡିଫିକଲ୍ଟଟା କର୍ମା, ହେଲା, ଡିଫିକଲ୍ଟଟା କର୍ମା। ପହଲା ଟିକେ ସହଜଟା ବୁଝୁଁ, ତାପରେ ଆମେ ଡିଫିକଲ୍ଟଟା କର୍ମା, ହେଲା। ଆଉ ଗୁଟେ କ୍ୱେଶ୍ଚନ୍, ଗୋଟିଏ ବର୍ଗାକାର ପଡ଼ିଆର ଗୋଟିଏ ବର୍ଗାକାର ପଡ଼ିଆର କ୍ଷେତ୍ରଫଳ କେତେ? 225 ବର୍ଗମିଟର ଅଟେ। ଏହାର ବାହୁର ଦୈର୍ଘ୍ୟ କେତେ? ଦେଖ ପିଲେ, ଟିକେ କେତେ ଅଛେ? 15, 20, 25, 16। ଆନ୍ସର୍ ଅଛେ କେତେ? ଏ 15, ବି 20, ସି 25, ଆଉ ଗୁଟେ ଡି କେତେ ଅଛେ? 16। ହେଲା, ଏତ୍କି ମିଟର ଦାନ ଏଟା। କେନ୍ଟା ହେବା ଦେଖମା। ଗୋଟିଏ ବର୍ଗାକାର ପଡ଼ିଆର କ୍ଷେତ୍ରଫଳ 225 ବର୍ଗମିଟର। ଗୁଟେ କେନ୍ତା ପଡ଼ିଆ ଏଇଟା? ବର୍ଗାକାର ପଡ଼ିଆ। ବର୍ଗାକାର ପଢ଼ିଛୁଁ ଆମେ। ବର୍ଗାକାର କ୍ଷେତ୍ରଫଳ ବେଲେ କାଣା? ଭିତରେ ଏଇଟା, ଭିତରେ ଅଛେ କି ଜାଗା ଏଇଟା, କେତେ ଅଛେ ଇନ ଭିତରେ? ଜାଗା କେତେ ଭିତରେ ଅଛେ? 225 ବର୍ଗମିଟର, ହେଲା। ବର୍ଗମିଟର ବେଲେ ବର୍ଗ ଅଛେ ବେଲେ ଜାନିଥିବ ସବୁବେଲେ କ୍ଷେତ୍ରଫଳ ଏ। ବର୍ଗ ଅଛେ ବେଲେ ଗୁଟେ ଜାଗା କ୍ଷେତ୍ରଫଳ, ଭିତର ଜାଗା ଏ ତା ମାନେ, ହେଲା। ଏହାର ବାହୁର ଦୈର୍ଘ୍ୟ କେତେ? ଇଟା କେତେ? ହେଲା, 225 ମାନେ ଆମେ ବେଲେ ବାହୁ, ଇ ବାହୁ, ଯେନ୍ ବାହୁ, ବାହୁର ଗୁଟେ କେତେ ବୋଲି, ବାହୁ କେତେ ବୋଲି ବାହାର କର୍ମା, ହେଲା। ବେଲେ ବର୍ଗଚିତ୍ରର କ୍ଷେତ୍ରଫଳ କାଣା? ବର୍ଗକ୍ଷେତ୍ରର କ୍ଷେତ୍ରଫଳ ସମାନ କାଣା? ବାହୁ ଗୁଣନ ବାହୁ, ବାହୁ ଗୁଣନ ବାହୁ। ମାନେ କାଣା? ଦୁଇଟା ବାହୁକେ ଗୁଣନ କଲେ କେତେ? ଆଉ ଲେଖିଦେମା କାଣା? ଏ ସ୍କୋୟାର, ଏ ସ୍କୋୟାର ବି ଲେଖିଦେମା। ଏ ସ୍କୋୟାର ବୋଇଲେ କାଣା? ଗୁଟେ ବାହୁ। ତାମାନେ ଗୁଟେ ବାହୁ ଯଦି ଆମେ ଗୁଟେ ଏ ଧରଲା, ଏ କେ ଯଦି ବାହୁ ନେଲା, ହେଲା, ଇଟା ଏ ବେଲେ ସବୁ ଏ ହେଲା କି ନି? ମନେ କରାଯାଉ ଗୁଟେ ବାହୁ ଏ ସେଣ୍ଟିମିଟର ହେଲା, ଏ ମିଟର ହେଲା, ହେଲା। ଆର୍ ତାକେ ଗୁଣନ କଲେ କେତେ ହେବା? ଆମେ କାଣା ସୂତ୍ର ପଢ଼ିଥିଲା? କ୍ଷେତ୍ରଫଳ ସମାନ କାଣା? ବାହୁ ଗୁଣନ ବାହୁ କିମ୍ବା ଏ ସ୍କୋୟାର, ହେଲା। ଏ ସ୍କୋୟାର ଯଦି ଗୁଟେ ବାହୁ ଯଦି ହେଇଥିବା ବେଲେ, ଏବେ କ୍ୱେଶ୍ଚନ୍ କର୍ମା ଯେ, ହେଲା, କେନ୍ ଦୁଇଟା ଏ କେତେ ହେଲେ ଇଟା, ସେଟା, ଇ ଦୁଇ ସମାନ ହେବାର୍ କଥା, ସମାନ ଗୁଣନ ହେଇକରି କେତେ? 225 ହେବାର୍ କଥା। କ୍ଷେତ୍ରଫଳ ଆମକେ ଦେଇଛେ, କ୍ଷେତ୍ରଫଳ କେତେ ଅଛେ? 225 ସମାନ ବାହୁ ଗୁଣନ ବାହୁ, ବାହୁ ଗୁଣନ ବାହୁ, ମାନେ ବର୍ଗ ବାହାର କର୍ମା। ଏଟା ତାମାନେ କାଣା? ଏ ର ସ୍କୋୟାର। ଏ ବେଲେ କାଣା? ଗୁଟେ ବାହୁ ବାହାରବା। ଏ ସ୍କୋୟାର ସମାନ ଏତ୍କି, ଏ ସ୍କୋୟାର ସମାନ 225। ତ ଏ ବେଲେ ଗୁଟେ ବାହୁ ହେବା, ବାହାରବା ଏଟା, ହେଲା। ଏ କାଣା? ଗୁଟେ ବାହୁ ହେବା। ବେଲେ ବାହାର କରୁଁ କେତେ? ଏ ସ୍କୋୟାର ସମାନ 225। ଏ ର ସ୍କୋୟାର ସମାନ କେତେ? 225। ଆମେ ଏ ଜାନବାର୍ ଲାଗି କାଣା ହେଇଯିବା? ଏ ଜାନବାର୍ ଲାଗି ହେଲେ, ଗୁଟେ ବାହୁ ଜାନବାର୍ ଲାଗି ହେଲେ 225 ର କାଣା ହେଇଯିବା? ରୁଟ୍ ହେଇଯିବା। ରୁଟ୍ ବେଲେ କେନ୍ତା ପିଲେ? ରୁଟ୍ ଓଭର ଆର୍ ରୁଟ୍, ତାମାନେ ଇଆଡ଼େ ଦେଖିଦିଅ ଟିକେ ରୁଟ୍ କାଣା ଯେ। 5 ର ସ୍କୋୟାର କେତେ ଏ? 5 ର ସ୍କୋୟାର ସମାନ କାଣା? 5 ଗୁଣନ 5 ସମାନ କେତେ? 25। 5 ର ସ୍କୋୟାର କେତେ? 25। ଠିକ୍ ସେ 6 ର ସ୍କୋୟାର କେତେ ଏ? 6 ଗୁଣନ 6 ସମାନ 6 ଛଅ 36। ଠିକ୍ ସେନ୍ତା 5 ଦୁଇଟା ଗୁଣ କଲେ 25 ହଉଛେ, 6 ଦୁଇଟା ଗୁଣ କଲେ କେତେ? 36 ହଉଛେ। ଠିକ୍ ସେନ୍ତା 81 ର କେନ୍ କେନ୍ ସଂଖ୍ୟା ଦୁଇଟା ଗୁଣନ କଲେ 81 ହେବା? 9 ଗୁଣନ 9 କଲେ ହେବା କି ନି? 9 ଗୁଣନ 9 81। ଆର୍ ଇଟା କାଣା ଆଉ କେନ୍ତା ଲେଖି ପାରମା? 81 ର ରୁଟ୍ ସମାନ କେତେ ହେବା? 9। 81 ର ରୁଟ୍ କେତେ ହେବା? 9। 36 ର ରୁଟ୍ କେତେ ହେବା? 6। 6 6 ଗୁଣନ କଲେ ତାମାନେ 36 ହେବା, 9 9 ଗୁଣନ କଲେ 81 ହେବା। ବୁଝିଲା କି ନି? ରୁଟ୍ ବେଲେ ସେନ୍ତା 225 ର ରୁଟ୍ ବେଲେ କେତେ? କେନ୍ କେନ୍ ଦୁଇଟା ସଂଖ୍ୟା ଗୁଣନ କଲେ କେତେ ଆମକେ 225 ହେଉଥିବା କଥା? ଇନ ଦୁଇଟା ସଂଖ୍ୟା ଗୁଣନ କର୍ମା କି ନି? ଇଟା ଗୁଟେ ସଂଖ୍ୟା, ଇଟା ଗୁଟେ ସଂଖ୍ୟା ଗୁଣନ କଲେ 225 ହେଉଥିବା କଥା କି ନି? କେନ୍ କେନ୍ ଦୁଇଟା ସମାନ ସମାନ ସଂଖ୍ୟା ସେଟା ହେବାର କଥା, ଅଲଗା ଅଲଗା ସଂଖ୍ୟା ନି ସେ, ସମାନ ସଂଖ୍ୟା, କେନ୍ ଦୁଇଟା ସମାନ ସଂଖ୍ୟା ବେଲେ ଆମେ ଇହାଦେ 225 କେନ୍ କେନ୍ ଦୁଇଟା ସଂଖ୍ୟା ଗୁଣନ କଲେ ହେବା? ଡଷ୍ଟର ଦେ ତ, ଡଷ୍ଟର କିଛି କର, ଡଷ୍ଟର ଦେ, ଡଷ୍ଟର ଦେ। ଇଟା ବୁଝି ହେଲା? ଇଟା ସ୍କୋୟାର କାଣା, ରୁଟ୍ କାଣା, ହେଲା? ସୋର୍ କର ଇଟା ମାନେ, ହେଲା। ଆମେ ବଡ଼ ସଂଖ୍ୟା ନି ଜାନି, 225 କେନ୍ କେନ୍ ଦୁଇଟା ସଂଖ୍ୟା ଗୁଣନ କଲେ, ବେଲେ କେନ୍ ସଂଖ୍ୟାର 225 ର ରୁଟ୍ କେତେ ନି ଜାନି, ବାହାର କର୍ମା ଆମେ, ହେଲା। ସେ ବାହାର କର୍ବା ଲାଗି ଗୁଟେ ପ୍ରୋସେସ୍ ଅଛେ, ଇଆଡ଼େ 225 ବର୍ଗମୂଳ ବି କୁହାହେସି। କାଣା? ବର୍ଗମୂଳ ଇଟା। କାଣା ଇଟା? ବର୍ଗମୂଳ। ବର୍ଗ ବେଲେ ଦୁଇ ଦୁଇଟା ସବୁବେଲେ ନେମା, ହେଥିଲାଗି ଦୁଇର ପହଲା ଦୁଇଟା ବାଦ୍ ଦେମା, ଆର୍ ଇନ ଗୁଟେ ହରଣ ବାରି କର୍ମା, ହରଣ ନି ସେ ବାଗିର୍, ହେଲା। କେତେ ଯିବା? 1, ଯେନ୍ଟା ବି ନେମା, ଇନ ବି ସେତେ ନେମା, 1 1 1, 2 ଦୁଣେ 2, ହେନ୍ତା ନେମା ତାନେ, ଦୁଇ ଦୁଇଟାକେ ନେମା, 2 ଅଗିଲା 2ରେ ଖାଲି ନେମା, 1 1 1, 1 ହେଲା। ଇହାଦେ କେତେ ଉତରିବା? ଦୁଇଟା ଉତରିବା, ବର୍ଗ ଏ କି ନି, ବର୍ଗମୂଳ ଏ କି ନି, ହେଲା। ଇ ଦୁଇଟାକେ ଇହାଦେ ମିଶାମା, 1 1 2, ବୁଝିହେଲା? ବେଲେ କେତେ ଯିବା ଏବେ? ଇନ ଯେତେ ଲେଖମା, ଇନ ବି ସେତେ ଲେଖମା, ସେତେ ନେମା। 2 ନେଲା ଇନ ବେଲେ କେତେ, ଇଟା କେତେ ଯିବା? 2 ବେଲେ କେତେ? 22 ଦୁଣେ କେତେ? 24, 44 ହେବା। 44 ତ ନି ହୁଏ, 125 ଅଛେ, ହେଲା। ବେଲେ 2 ନି ଯାଏ। ଯେତେ ବି ନେମା ଇନ ସେତେ ନେମା ସେନ, ବର୍ଗ ଏ କି ନି? 3 ତିରି ନେଲେ କେତେ? 33, 23 ତିରି, 3 ତିରି 9, 3 ଦୁଣେ 6, 69 ନି ହୁଏ, ଇଟା 3 ବି ନି ହୁଏ, ହେଲା। ତାପରେ 4 ଦେଖୁଁ, 4 ନି ହୁଏ। କେନ୍ କେନ୍ ଦୁଇଟା ସଂଖ୍ୟା ଗୁଣ କଲେ 5 ହେବାର କଥା? 5 ଏକା ହେବା, ହେଲା। 5 ପଞ୍ଚା 25, 5 ଦୁଣେ 10, 2 12, ହେଲା କି ନି? 5ରେ ଖାଲି ଗୁଣ କର୍ମା, 25 ପଞ୍ଚା ଏତେ ତାମାନେ। ବେଲେ କେତେ ହେଲା ଏବେ? 15। ଦୁଇଟା ସଂଖ୍ୟା, ଇତାର ରୁଟ୍ କେତେ ହେବା? ବର୍ଗମୂଳ କେତେ ହେବା? 15। ବେଲେ 15 ଆର୍ 15କେ ଗୁଣନ କଲେ କେତେ ହେବା? 225 ହେବା। ଇଟା ବୁଝିପାରିଲ ଇଟା? ଇ ବାହାର କରବାଟା, ରୁଟ୍ ଅଫ୍ ବର୍ଗମୂଳ ବାହାର କରବାଟା, ହେଲା। 15 ଆର୍ 15କେ ଗୁଣନ କଲେ କେତେ ହେବା? 225 ହେବା। ବେଲେ ଇଟା ଗୁଟେକେ ଏ କେତେ ହେବା? 15। ଏ କେତେ ହେବା? 15। ଇଟା ବି 15 ହେବା। ବୁଝିଲ? ଆନ୍ସର୍ ଅଛେ 15। ଆନ୍ସର୍ ଅଛେ 15। ବୁଝିଲା? 15 ମିଟର। ଠିକ୍ ଅଛେ, ଏବେ ନବୋଦୟରେ ଯେନ୍ଟା ଆଇଛେ ସେଟା ମାନେ ଇଟା ଟିକେ ଆର୍ ଟିକେ ଲେଭେଲ୍‌ର ଆସୁଛେ ନବୋଦୟରେ, ବାରମ୍ବାର କଲେ ହେଇଯିବା। ହେଲା, ଇଟା ମାନେ କରାର୍ ବାକି ଶିଖ, ଇଟା ସ୍କୋୟାର ଜାନବାରଟା ଆର୍ ତାର୍ ବର୍ଗମୂଳ ଜାନବାରଟା। ବର୍ଗମୂଳ 81ର ବର୍ଗମୂଳ 9, 36ର ବର୍ଗମୂଳ 6। ହେଲା, ଇଟା ମେଟଉଛେଁ, ଯାହାକି ଦେଖବାର ଯେ ଭିଡ଼ିଓକେ ଟିକେ ପୋଜ୍ କରିକିରି ଦେଖ। ପଜ୍ କର। ଦେ ତ କ୍ୱେଶ୍ଚନ୍ ଦେ, ଗୁଟେ ଦେ। ଦେଖିଦେ ପହଲା, କ୍ୱେଶ୍ଚନ୍ ଦେଖିଦେ ପହଲା, ହେନ। କେନ୍ ସେଟା କି? କ୍ୱେଶ୍ଚନ୍ ଟିକେ ଦେଖିଦିଅ। ହେଲା, କେନ୍ ଏଇଟା ଧର। କ୍ୱେଶ୍ଚନ୍ ଟିକେ ଦେଖ, ଇଟା 42 ନମ୍ବର କ୍ୱେଶ୍ଚନ୍ କର୍ମା, ଯେନ୍ଟା କି ନବୋଦୟରେ ଆସିଥିଲା, ଇହାଦେ କର୍ମା ଇଟା ମାନେ, ହେଲା। ଭିଡ଼ିଓକେ, କ୍ୱେଶ୍ଚନ୍‌କେ ପହଲା ଲେଖିଦିଅ, ଲେଖିଲେ ଟିକେ ଲେଟ୍ ହଉଛେ ବିଲେ ଇନ, ହେଲା। ଦେଖୁ ତ କ୍ୱେଶ୍ଚନ୍‌କେ ଟିକେ ଆରୁ କର୍ମା। କି ଲେଖିଦେମା କ୍ୱେଶ୍ଚନ୍ ହେଲେ, ଲେଖିଦଉଛେ ନହେଲେ। 12 ମିଟର, 12 ମିଟର ଗୁଣନ 10 ମିଟର ବିଶିଷ୍ଟ କୋଠରୀ ଚଟାଣକୁ, ବିଶିଷ୍ଟ ଏକ କୋଠରୀର ଚଟାଣକୁ ଟାଇଲ୍ ଲଗାଇବାକୁ ହେଲେ 12,000 ହେଲା। କ୍ୱେଶ୍ଚନ୍ ଦେଖ, 12 ମିଟର ବିଶିଷ୍ଟ ଏକ କୋଠରୀର ଚଟାଣକୁ ଟାଇଲ୍ ଲଗାଇବାକୁ ହେଲେ, 12 ମିଟର 10 ମିଟର ବିଶିଷ୍ଟ ଏକ କୋଠରୀକୁ ଟାଇଲ୍ ଲଗାଇବାକୁ ହେଲେ 10 ମିଟର, ସରି, 10 ସେମି, 8 ସେମି ବିଶିଷ୍ଟ କେତୋଟି ଟାଇଲ୍ସ ଆବଶ୍ୟକ, କେତେଟା ଟାଇଲ୍ସ ଦରକାର ତାମାନେ, ହେଲା। ଏ ଗୁଟେ କୋଠରୀଟେ ଅଛେ, ପ୍ରଶ୍ନ ଭଲସେ ଟିକେ ବୁଝ, ହେଲା। କୋଠରୀଟେ ଅଛେ କି ଇନ ଟାଇଲ୍ସ ଲଗାବାର ଅଛେ। ସେ କୋଠରୀର ଦୈର୍ଘ୍ୟ କେତେ? 12 ମିଟର। କେତେ? 12 ମିଟର। ଆରୁ ଇଆଡ଼େ କେତେ? 10 ମିଟର, ହେଲା। ଇନ କାଣା ଲଗାବାର ଅଛେ? ଟାଇଲ୍ସ ଲଗାବାର ଅଛେ। ଆର୍ ଟାଇଲ୍ସ କେଡ଼େ ଅଛେ? ଟାଇଲ୍ସର ସାଇଜ୍ ବି ଅଛେ, ଛୋଟ ସାଇଜ୍ ସେଟା ଟାଇଲ୍ସ ସେଟାକେ 8, କେତେ? ଟାଇଲ୍ସର ସାଇଜ୍ କେତେ? 10 ସେମି। କାଣା ଇଟା ଏ? ଦୈର୍ଘ୍ୟ କାଣା ଏ? 10 ସେମି। ଆଉ ପ୍ରସ୍ଥ କାଣା ଏ? 8 ସେମି, 8 ସେମି। ଆମେ ଦୁଇଟା ଜିନିଷ ଅଲଗା ଅଲଗା ଅଛେ। ଇନ ମିଟର ଅଛେ, ବଡ଼ କୋଠରୀ ଏ, ମିଟର ହେଲା। ଆଉ ପ୍ରସ୍ଥ କାଣା ଏ? 10 ସେମି, ସେଣ୍ଟିମିଟର ଏଇଟା। କାଣା ଏଇଟା ଏ? ଏଇଟା ଛୋଟ ଏକକ, ଛୋଟ ୟୁନିଟ୍, ହେଲା। ସେଣ୍ଟିମିଟର ଛୋଟ ୟୁନିଟ୍ ଏ। ଆମେ ସ୍କେଲ୍ରେ ଦେଖିଲେ କେତେ? 15 ସେଣ୍ଟିମିଟର ହେସି ଏଡ଼େ। ତାନୁ ଛୋଟ୍ ଟାଇଲ୍ସ ହେ, ସ୍କେଲ୍ ତ ଆମର୍ କେତେ 15 ସେଣ୍ଟିମିଟର ଏତ୍କି ଲମ୍ବା ହେସି ଯେ, ବେଲେ ଫେର୍ ବି 10 ସେଣ୍ଟିମିଟର ବେଲେ କାଣା? ଛୋଟ୍, ଏଡ଼କି ଟାଇଲ୍ସ ହେ ତାମାନେ, ହେଲା। ଆର୍ ପାଖାପାଖି ଏଡ଼େ ହେବା ତାମାନେ, 8 ଆଉ 10ର କେଡ଼େ ହେବା? ଏଡ଼େ ଏଡ଼େ ଟାଇଲ୍ସ ହେବା, 10 ସେମି ଏଡ଼େ ହେବା, ଆର୍ 8 କେଡ଼େ ଏଡ଼େ ଏଡ଼େ ହେବା ଟାଇଲ୍ସ, ଏଡ଼େ ଏଡ଼େ ଟାଇଲ୍ସ ନ ଲଗାବାର ଅଛି, ହେଲା। ବେଲେ ପାଖାପାଖି ଏଡ଼େ ଏଡ଼େ ଟାଇଲ୍ସ ଲଗା ହେବା। 8 ଆଉ 10 କି ନି? ଏଟା 10 ହେଲା ବେଲେ ଏଟା 8, ତାମାନେ ଏଡ଼େ ଏଡ଼େ ସାଇଜ୍ର ଟାଇଲ୍ସ ମାନେ ସେନ ଲଗା ହେବା। କୋଠରୀ କେତେ? 12 ମିଟର। 12 ମିଟର ବେଲେ ତ ଲମ୍ବା, ମିଟରେ କେତେ ହେସି? ଏତେ ଯେନ୍ତା ହେଲେ ବି ମିଟରକେ ପାଖାପାଖି ଏତେ ହେଇଯିବା, ହେଲା। 12 ମିଟର ଆମର୍ ଘର୍ କୋଠି ଯେଡ଼େ ଅଛେ, ତାମାନେ କେତେ ଟାଇଲ୍ସ ଲାଗ୍ବା, ଏଟା ଦରକାର, ବାହାର କରା ଅଛି ଆମକେ, ହେଲା। ବେଲେ କୋଠରୀରେ କେତେ ଜାଗା ଅଛେ ପହଲା ବାହାର କର୍ମା, ହେଲା। କୋଠରୀରେ ଯେତେ ଜାଗା ଅଛେ, ଆରୁ ଇତାର୍ ବି ସେତେ ଅନା ହେବା, ତାମାନେ ଟାଇଲ୍ସ ବି ସେତେ ଅନା ହେବା, ସେତେଟା। ପହଲା ଇଟା ହିସାବ କର୍ମା କେତେ ଜାଗା ଅଛେ ଏନ ଯେ, ହେଲା। ଇଟା ସେଣ୍ଟିମିଟର ଦେଇଛେ କି ନି? ଆମେ ସେଥିର୍ଲାଗି ଗୁଟେ ୟୁନିଟ୍ ସବୁକେ ସେଣ୍ଟିମିଟର ଏକା କର୍ମା। ପହଲା ଇତାର୍ କ୍ଷେତ୍ରଫଳ ଜାନ୍ମା କେତେ ଅଛେ ଯେ। ଇତାର୍ କ୍ଷେତ୍ରଫଳ ସମାନ କାଣା ଏ? କ୍ଷେତ୍ରଫଳ ସମାନ କାଣା ଏ? ଦୈର୍ଘ୍ୟ ଗୁଣନ ପ୍ରସ୍ଥ। କ୍ଷେତ୍ରଫଳ ସମାନ କାଣା ଏ? ଇଟା ଥୋ ଟିକେ ଇଆଡ଼େ, ହେଲା। ଇଟା ବୁଝିହେଲ? ସେ ଛୋଟ୍ ଟାଇଲ୍ସର ଇଟା କ୍ଷେତ୍ରଫଳ ସମାନ କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ କି ନି? ବେଲେ ଦୈର୍ଘ୍ୟ କେତେ ଅଛି? 12 ମିଟର। 12 ମିଟର ଗୁଣନ 10 ମିଟର, ପ୍ରସ୍ଥ କେ 10। ବାକି ଇଟା କାଣା ମିଟର ଅଛି, ଆମେ କାଣା କି ସେଣ୍ଟିମିଟର ସବୁ କର୍ମା ବେଲେ ଯାଇ କରିପାରମା। ସବୁ ୟୁନିଟ୍ ସମାନ ହେବା କଥା। ଇଟା ବି ସେଣ୍ଟିମିଟର, ଇଟା ସେଣ୍ଟିମିଟର ହେଲା ଯାକ ହେବା। ସବୁବେଲେ ଗୁଟେ ମିଟର ଆଉ ଗୁଟେ ସେଣ୍ଟିମିଟର ଆମେ ହିସାବ ନି କରିପାରୁ, ହେଲା। ବେଲେ ଇଟାକେ ପହଲା ମିଟର ଅଛି, ଇଟାକେ ସେଣ୍ଟିମିଟର କରିଦେମା। 12 ମିଟର ଅଛି, ବେଲେ କେତେ ସେଣ୍ଟିମିଟର ହେବା? ଇଟା ଗୁଣନ 100 ଲେଖା। 1 ମିଟର ସମାନ କେତେ? 1 ମିଟର ସମାନ 100 ସେମି, ହେଲା। ସେଥିର୍ଲାଗି 1 ମିଟର ସମାନ 100 ସେମି, ଇଟା ଘୁଷବ ଟିକେ, 1 ମିଟର ସମାନ 100 ସେମି, ସେଥିର୍ଲାଗି 12 ମିଟର ସମାନ କେତେ ସେମି ହେବା? 12 ମିଟର ସମାନ କେତେ? 1200 ସେମି ହେବା। କେତେ ହେବା? ଚେଷ୍ଟା କର ଟିକେ। 1 ମିଟର ସମାନ କେତେ? 100 ସେମି କି ନି? ସେଣ୍ଟିମିଟର। 12 ମିଟର ସମାନ 1200 ସେଣ୍ଟିମିଟର ଗୁଣନ। ଠିକ୍ ସେନ୍ତା 10 ମିଟର ସମାନ କେତେ? 10 ମିଟର ଅଛେ ଇଟା, ଇଟାକେ ସେମି କଲେ କେତେ ହେବା? କେତେ? 12 ମିଟର ସମାନ 1 ମିଟର କି ହେବା? ଗୁଟେ ଶୂନ କମିଯିବା। 1200 ସେମି ହେବା, ହେଲା। ଇଟା କେତେ? 1000 ସେମି ହେବା, ହେଲା। ଏତ୍କି ସେମି ହେବା। ବୁଝିଲା? ଏଟା ଦୁଇଟା ସେମିରେ କରିଦେଲା କ୍ଷେତ୍ରଫଳକେ, ଇଟା ମିଟର ଥିଲା, ଏଟାକେ କାଣା କଲା? କ୍ଷେତ୍ର ସେଣ୍ଟିମିଟର କରିଦେଲା, ହେଲା। ଏତ୍କିଟା ସେମି ଅଛେ କ୍ଷେତ୍ରଫଳ, ଏଟା ଇତାର ଜାଗା କେତେ ହଉଛେ? ହେତ୍କି ହେଲା। ବେଲେ ଇନ କାଣା? ଫେର୍ ଇତାର ଗୁଟେ ଜାଗା କେତେ ହେବା ଇଟା? ଇ କ୍ଷେତ୍ରର କ୍ଷେତ୍ରଫଳ କେତେ ହେବା? ଛୋଟ୍ ଥିରଟା, ଛୋଟ୍ ଥିର କ୍ଷେତ୍ରଫଳ କେତେ ହେବା? କ୍ଷେତ୍ରଫଳ ସମାନ ଦୈର୍ଘ୍ୟ ଗୁଣନ ପ୍ରସ୍ଥ, ବେଲେ କେତେ? ଦୈର୍ଘ୍ୟ କେତେ? 10 ସେମି ଗୁଣନ 8 ସେମି। ଇତାର କ୍ଷେତ୍ରଫଳ କେତେ? 10 ଆରୁ 8, ହେଲା। ବେଲେ ଭାଗ କର୍ମା, ଇ କ୍ଷେତ୍ରଫଳକେ ଭାଗ ଭାଗ କର୍ମା, ଇ ଛୋଟ୍ କ୍ଷେତ୍ରଫଳରେ କେତେ ଭାଗ ହେବା ଯେ, ଯେତେ ଭାଗ ହେବା ସେତ୍କିଟା ଆମକେ ଟାଇଲ୍ସ ଦରକାର, ବୁଝିହେଲା କି ନି? ଇନ ଭାଗ କର୍ମା ଗୁଟେକେ, ଇଟା କେତେ ହଉଛେ? 8 ଗୁଣନ 10। ଇଟା କେତେ ଭାଗ ହେବା 8 ଗୁଣନ 10ର? ଇଟା ଇଏ ଆମେ ହରଣ କର୍ମା। ବୁଝିପାରୁଛ କି ନି ପିଲେ? ହେଁ? ଇଟା କାଣା? ଇଟା ହଉଛେ ବଡ଼ କ୍ଷେତ୍ରର କ୍ଷେତ୍ରଫଳ, ଆଉ ଇଟା ହଉଛେ କାଣା? ଛୋଟ୍ କ୍ଷେତ୍ରର କ୍ଷେତ୍ରଫଳ। ଆମେ ଗୁଣନ ନି କରବାର୍ ତେଲ୍, ତାର୍ କାଟବାର୍ ଅଛି, ଆମକେ ହରଣ କର୍ମା, ସେଥିର୍ଲାଗି ନି ଗୁଣନ କରୁଁ, ହେଲା। ଦୁଇଟା କ୍ଷେତ୍ରଫଳ ଅଛି କି ନି? ଛୋଟ୍ ଟାଇଲ୍ସର କ୍ଷେତ୍ରଫଳ, ଆଉ ଏଟା କୋଠରୀର କ୍ଷେତ୍ରଫଳ। ସେ ଟାଇଲ୍ସର କୋଠରୀକେ ହରଣ କର୍ମା ଇନ। ଛୋଟ୍ ଟାଇଲ୍ସର ଭାଗ ଭାଗ କର୍ମା, କେତେ ଭାଗ ହେବା ଯେ ଇ କ୍ଷେତ୍ରକେ, ହେଲା। ଛୋଟ୍ ଥିରୁ ଇଟା, ଛୋଟ୍ ଏରିଆରୁ, ହେଲା, 10 ଆରୁ 8, ଏଥିରେ ତାମାନେ ଏଟାକେ କାଣା କର୍ମା? ଭାଗ କରିଦେମା, କେତେ ଟାଇଲ୍ସ ଦରକାର ଯେ। ଗୁଟେ ଶୂନ କଟିଗଲା, ଗୁଟେ ଶୂନ କଟିଗଲା, ହେଲା। 8 କେତେ ଯିବା? 8 ଏକ 8, ଆର୍ ଇଆଡ଼େ କେତେ? 4, 8 ପଞ୍ଚା 40। କେତେ ହେଲା? 8 ପଞ୍ଚା 12 ଅଛେ କି ନି? ମୁଇଁ 8 ଏକ 8 ନେଲି, 1 କେତେ? 4 ଗିଲା, ଇଆଡ଼କେ 4 ନେଇଦେଲି, 40 ହେଲା ଏଟା, 8 ପଞ୍ଚା 40, ଏନ୍ତା କରି ହିସାବ କରିଦେଲି, ହେଲା। ବେଲେ ଇହାଦେ 15 ଗୁଣନ କେତେ କର୍ମା? 15 ଗୁଣନ 1000, 15 ଗୁଣନ 1000 ହେଲେ କେତେ ହେଲା? 15ରେ ତିନିଟା ଶୂନ ଲାଗିଯିବା, 1, 2, 3, ହେଲା। ବେଲେ କେତେ ହେଲା ଏଇଟା? 15000 ହେଲା, ଏତ୍କି ଏତ୍କିଟା ଟାଇଲ୍ସ ଲାଗ୍ବା, ଏତ୍କିଟା ଟାଇଲ୍ସ, ଟାଇଲ୍ ହେଲା। ବୁଝିହେଲା? 15,000 ଅଛି କେନ ଆନ୍ସର୍ରେ? ଆମର୍ ଆନ୍ସର୍ ହେବା କାଣା? ବି। ବୁଝିହେଲା ବିଲେ କ୍ୱେଶ୍ଚନ୍ ଆନ୍ସର୍? ଟିକେ ଦେଖିଦିଅ ଆନ୍ସର୍ ଟିକେ। ଇଟା ସେ ଛୋଟ୍ କ୍ଷେତ୍ର, ଟାଇଲ୍ସର କ୍ଷେତ୍ରଫଳ ବାହାର କର୍ମା, ଆରୁ କୋଠରୀର କ୍ଷେତ୍ରଫଳ, ଆରୁ ଛୋଟ୍ ଯେନ୍ ଟାଇଲ୍ସର କ୍ଷେତ୍ରର ହରଣ କରିଦେମା, କେତେଟା ଆଜି ବାହାରି ଯିବା, ହେଲା। ଏଟାକେ ଭାଗ ଭାଗ କରାଦେମା ଛୋଟ୍ ଟାଇଲ୍ସରେ କୋଠରୀର କ୍ଷେତ୍ରଫଳକେ, ହେଲା। ବୁଝିହେଲା? ଇ ଟାଇପ୍ର କ୍ୱେଶ୍ଚନ୍ ପ୍ରତ୍ୟେକ ଥର ଏଇଥର ଆସୁଛେ। ଯେନ୍ମାନେ ବି ଇଟା ବୁଝିଗଲ ବଲେ ଆରାମସେ କରିପାରବ, ଇ କ୍ୱେଶ୍ଚନ୍ରେ ଭୁଲ୍ ନି ହୁଏ। ଫେର୍ ବି ଆଉ ଦୁଇ ତିନିଟା ପ୍ରକାରଟା କରି ଦେଖମା ତାହେଲେ, ହେଲା। ଆଉ ଗୁଟେ କରି ଦେଖୁଁ, ହେଲା। କ୍ୱେଶ୍ଚନ୍ ମେଟାଲି ଏନ ଲେଖିଦେମା କ୍ୱେଶ୍ଚନ୍ ଦେ, ଏଟା ନି କର, ହଁ, କର। ଦେ। 45 ତ, ଇଟା ଧର। ଆଉ ଗୁଟେ କ୍ୱେଶ୍ଚନ୍ ଦେଖ ଇଟା। ଗୋଟିଏ ବର୍ଗାକାର କ୍ଷେତ୍ରର ଓ ଅନ୍ୟ ଗୋଟିଏ ଆୟତାକାର କ୍ଷେତ୍ରର, ଅନ୍ୟ ଗୋଟିଏ ଆୟତାକାର କ୍ଷେତ୍ରର ପରିସୀମା ହେଉଛି ସମାନ। ସମାନ। ଯଦି ବର୍ଗକ୍ଷେତ୍ରର ଗୋଟିଏ ପଟ 16 ମିଟର, ଯଦି ବର୍ଗକ୍ଷେତ୍ରର ଗୋଟିଏ ପଟ, 16 ମିଟର ଓ ଆୟତକ୍ଷେତ୍ରର ଦୈର୍ଘ୍ୟ 18 ମିଟର ହୁଏ। ହୁଏ, ତେବେ ଆୟତକ୍ଷେତ୍ରର ପ୍ରସ୍ଥ କେତେ? ତେବେ ଆୟତକ୍ଷେତ୍ରର ପ୍ରସ୍ଥ କେତେ? ଆୟତକ୍ଷେତ୍ରର ପ୍ରସ୍ଥ କେତେ? ଆନ୍ସର୍ ମାନେ ହଉଛେ 14 ମିଟର, ବି 16 ମିଟର, ସି 15 ମିଟର, ଡି 17 ମିଟର। ପିଲେ, ଗୋଟିଏ ବର୍ଗାକାର କ୍ଷେତ୍ର ଓ ଅନ୍ୟ ଗୋଟିଏ ଆୟତାକାର କ୍ଷେତ୍ରର ପରିସୀମା ହେଉଛି ସମାନ। ସେମାନଙ୍କର କାଣା ସମାନ ହେ? ପରିସୀମା। ହେଲା, ଗୋଟିଏ ବର୍ଗାକାର କ୍ଷେତ୍ର ଓ ଅନ୍ୟ ଗୋଟିଏ ଆୟତାକାର କ୍ଷେତ୍ରର ପରିସୀମା ହେଉଛି ସମାନ। ଯଦି ବର୍ଗାକାର କ୍ଷେତ୍ର ଗୋଟିଏ ପଟ 16 ମିଟର ହୁଏ, ଦେଖ, ଗୋଟେ କାଣା ବର୍ଗାକାର କ୍ଷେତ୍ର ହେଲା, ଆଉ ଗୋଟେ କାଣା ଆୟତାକାର କ୍ଷେତ୍ର ଦେଇଛି, ଦୁଇଟା ହେଲା। ହେଲେ ଅନ୍ୟ ଗୋଟିଏ ଆୟତାକାର କ୍ଷେତ୍ର ପରିସୀମା ହେଉଛି ସମାନ। ସେମାନଙ୍କର ପରିସୀମା ବୋଇଲେ ବାଉଣ୍ଡ୍ରିକେ ମିଶାମା ବୋଇଲେ ସବୁ କାଣା ସମାନ ହେ, ଯେତେ ବି ହେଲା, ହେଲା ସମାନ। ବର୍ଗକ୍ଷେତ୍ରର ଗୋଟିଏ ବାହୁ, ଗୋଟିଏ ପଟ 16, ଇଟା ବର୍ଗକ୍ଷେତ୍ର ଟିକେ ଭଲ୍ ହେଇଯିବ। ବର୍ଗକ୍ଷେତ୍ର ହେଲା, ଗୋଟିଏ ପଟ ଯଦି 16 ହେଲା, 16 ହୁଏ, ଓ ଆୟତକ୍ଷେତ୍ରର ଅନ୍ୟ ଦୈର୍ଘ୍ୟ 18 ହୁଏ, ଦୈର୍ଘ୍ୟ ଯଦି 18 ହେଲା, ହେଲା, ତେବେ ଆୟତକ୍ଷେତ୍ରର ପ୍ରସ୍ଥ କେତେ? ଇଟା ପ୍ରସ୍ଥ କେତେ ବାହାର କର୍ମା, ହେଲା। ତ ସହଜ ଦେଖିଲେ ଜାନି ହଉଛେ ପିଲେ, 16 ଅଛେ, ହେଲା, ଗୁଟେ ଯଦି 16 ବଲେ ଇଟା କେତେ? 16 ହେଲା। କିଛି କରବାର୍ ନାଇଁ, 16 ବଲେ ଇତାର ପରିସୀମା ବାହାର କରିଦେମା ପହେଲା। ପରିସୀମା ସମାନ ଏ କି ଦୁଇଟାର? ପରିସୀମା କାଣା ଏ? ସମାନ ଏ, ହେଲା। 16 ବଲେ ଇତାର ସୂତ୍ର କାଣା ପରିସୀମାର? ବର୍ଗକ୍ଷେତ୍ର ବାହୁ ଗୁଣନ 4, ପରିସୀମା ସମାନ, ହେଲା। ବଲେ ବାହୁ କେତେ ଏ? 16 ଗୁଣନ 4। 16 ଚାଉ କେତେ, କେତେ? 16 ଚାଉ 4 ଛଅ 24, 4 ଏକ 4, 2 6, 64, 64 ସେମି। ହେଲା। ପରିସୀମା କେତେ ବାହାରଲା? 64। ପରିସୀମା ସମାନ କାଣା? ବାହୁ ଗୁଣନ 4। ଇତାର ପରିସୀମା ଜାନିଗଲା ବଲେ ଇତାର ପରିସୀମା ବି କେତେ? ଇତାର ପରିସୀମା କେତେ? ଇତାର ପରିସୀମା ବି କେତେ? 64 ଏ, ହେଲା। ଇତାର ପରିସୀମା କେତେ? ଚାରିଟାକେ ମିଶାଲେ କେତେ ହେବା? 64 ହେବା। 64 ସେଣ୍ଟିମିଟର ହେବା। 64 କାଣା? ସରି, ମିଟର ଏଇଟା। କାଣା? 64 ମିଟର ହେବା, ହେଲା। 64 ମିଟର ହେଲା ବେଲେ ପରିସୀମା ସୂତ୍ର କାଣା ଆୟତକ୍ଷେତ୍ରର? ଆୟତକ୍ଷେତ୍ରର ପରିସୀମା ସୂତ୍ର କାଣା? 2 ଗୁଣନ ଦୈର୍ଘ୍ୟ ଯୋଗ ପ୍ରସ୍ଥ, ହେଲା। ପରିସୀମା ସମାନ କାଣା? ଆୟତକ୍ଷେତ୍ରର ପରିସୀମା, ପରିସୀମା ବଲେ କାଣା? ଚାରିଟାକେ ମିଶାବାରଟା। ଇତାର ସୂତ୍ର କାଣା ଏ? 2 ଗୁଣ ଦୈର୍ଘ୍ୟ ଯୋଗ ପ୍ରସ୍ଥ। 2କେ 2 ରହେଲା, ଦୈର୍ଘ୍ୟ କେତେ ଅଛି? ଦୈର୍ଘ୍ୟ ଦେଇଛେ 18, ହେଲା। ପ୍ରସ୍ଥ କେତେ ଆମେ ବାହାର କର୍ମା, ହେଲା। ଇଟା 2କେ ଇଆଡ଼େ, ଇଟା ପରିସୀମା କେତେ ଆମେ ଜାନିଛୁଁ। ପରିସୀମା କେତେ? ପରିସୀମା ସମାନ ଏ କି ନି? ପରିସୀମା କାଣା ଏ? ସମାନ ଏ। ଲାଲ୍ ରାଧି ତ। ହେରେ, ହେରେ ତ। ପରିସୀମା ବଲେ କାଣା? ପରିସୀମା ବଲେ ଇଟା ମାନେ ଇ ଜାଗା, ଇ ଜାଗା, ଇ ଜାଗା ପରିସୀମା କି ନି? ହେଁ? ଇଟା କେତେ ଅଛେ? 64 ଅଛେ। ଇ ଚାରିଟା କେତେ? 64 ଅଛେ। ଇଟା ବି 64 ଏ। ହେଲା? ଇଟା ବି 64 ଏ। ବଏଲେ ପରିସୀମା କେତେ? ଇନେ ଜାନିଛୁ, ପରିସୀମା ସମାନ ବୋଲି କହିଛେ କି ନି? କ୍ଷେତ୍ରର ପରିସୀମା ହେଉଛି ସମାନ। ପରିସୀମା ସମାନ ବୋଲି କହିଦେଇଛେ, ବଏଲେ ଇଟା 64 ଯଦି ବାହାରଲା ପରିସୀମା, ଇଟା ବି 64 ଏ। ଇଟା ଆୟତକ୍ଷେତ୍ରର ପରିସୀମା ସମାନ କାଣା? 2 ଗୁଣ ଦୈର୍ଘ୍ୟ। ପରିସୀମା ଜାନିଛୁ କେତେ? 64 ସମାନ 2 ଗୁଣନ, 2କେ ଇଆଡ଼କେ ପହେଲା ବୁଝାନୁ। 2କେ ଇଆଡ଼କେ ବୁଝାଲେ କାଣା ହେବା? ଦେଖ, ଇଟା ଗୁଣନ ଅଛେ ଇନ, ଇଆଡ଼କେ ଆନଲେ କାଣା ହେଇଯିବା? ହରଣ ହେଇଯିବା। କାଣା ହେବା? ହରଣ ହେଇଯିବା। ହେଲା? କାଣା ହେବା? 64, 64 ଅଛେ, ତଲକେ ଇ 2 ଇଆଡ଼କେ ପଲେଇଲେ କାଣା? ତଲକେ ପଲେଇ ଯିବା, ହେଲା? ସମାନ କାଣା ରହେଲା ଇନ? 18 ଯୋଗ ପ୍ରସ୍ଥ ରହେଲା, ହେଲା? ବଏଲେ କେତେ ହେଲା? କଟିଗଲା ଏଇଟା, 2ରେ କଟବା, 3 ଦୁଣେ 6, 2 ଦୁଣେ 32 ହେଲା, ହେଲା? ଏବେ କାଣା ଅଛେ ଇନ? 32 ସମାନ କେତେ ଅଛେ? 18 ଯୋଗ ପ୍ରସ୍ଥ ଅଛେ। ଆମେ କାଣା ବୋଲିଛେ? ପ୍ରସ୍ଥ କେତେ ବୋଲି ପଚରିଛେ ଏକା। ପ୍ରସ୍ଥ ବାହାର କର୍ମା, ପ୍ରସ୍ଥ ତାର ଜାଗାରେ ଥିବା ସେଟା, ହେଲା? 18କେ ଇ ସାଇଡ୍କେ ବୁଝାନମା। 18 କାଣା? ଅଙ୍କ, ଇ ବି ଅଙ୍କ ଏ, ସଂଖ୍ୟା, ଇତାର ସାଙ୍ଗେ ଯୋଗ ବିଯୋଗ, ଇତାର ସାଙ୍ଗେ ଯୋଗ ବିଯୋଗ ହେଇ ନି ପାରେ, ଇଟା ଗୁଟେ ଅକ୍ଷରଟିଏ। ପ୍ରସ୍ଥକେ ତାର ଜାଗାରେ ସେ ଥଉ ସେଟା। ବୁଝି ହଉଛେ? ପ୍ରସ୍ଥ ଆମେ ଦରକାର, ପ୍ରସ୍ଥ ରଖିଦେମା ଇନ। ପ୍ରସ୍ଥ ସମାନ 18କେ ଇଆଡ଼କେ ବୁଝାନମା। 18 କାଣା? ସାମନା ଯୋଗ ଅଛେ, କିଛି ନି ଥିଲେ ଯୋଗ ଏ। ଇନ ବି ତାର ସାମନା ଯୋଗ ଅଛେ, ଇଟା କିଛି ନି ଥିଲେ ଯୋଗ ଏ। ବଏଲେ 18 ଇଆଡ଼କେ ଆନଲେ କାଣା ହେବା? 32, 32 ଜାଗାରେ ହେବା। ଆର୍ ଇଆଡ଼େ ଯୋଗ ଅଛେ ଇନ, ଇଆଡ଼କେ ଆନଲେ ତାର ବଦଲି ଯାଏସି ସାଇନ୍ ସବୁବେଲେ। 18 ହେଇଯିବା, ହେଲା? ବଏଲେ କେତେ ହେଲା? 12ରୁ ଇନୁ ଇନକେ 12, 2ରୁ ଗଲେ 4, 2, 2ରେ ଗଲେ 2। କେତେ ହେଲା? 2ରେ ଗଲେ 1, ସରି। 2 ଅଛେ, 2ରେ ଗଲେ 1 ହେଲା। ଏ କେତେ? 12ରୁ 4 ଗଲେ 8, 12ରୁ 8 ଗଲେ 4। ଏନେ କେତେ ଅଛେ? 2 ଅଛେ, ଏବେ 2ରୁ 1 ଗଲେ 1, 14 ମିଟର ହେବା ଏଇଟା। ପ୍ରସ୍ଥ କେତେ ହେବା? ପ୍ରସ୍ଥ ସମାନ 14 ମିଟର ଅଛେ। ଆନ୍ସର କେ? ଏରେ ଅଛେ 14। ବୁଝି ହେଲା ଏ କ୍ୱେଶ୍ଚନର ଆନ୍ସର? ଦେଖ ଟିକେ। ଠିକ୍ ଅଛେ, ଆଜି ଏତେଟା କର୍ମା, ହେଲା। ଫେର୍ ଆଉ ଗୁଟେ ଭିଡ଼ିଓ କର୍ମା, ଯେନ୍ଟା କି ଆଉ ତ୍ରିଭୁଜର ବି କର୍ମା, କ୍ଷେତ୍ରଫଳ ଆର୍ ପରିସୀମା, ହେଲା। ଯଦି ଭଲ୍ ଲାଗୁଛେ ଭିଡ଼ିଓ ମାନେ, ସବସ୍କ୍ରାଇବ୍ ଆଉ ଲାଇକ୍ ବି କରିଦିଅ ପିଲେ, ଯେନ୍ଟା କି ବେଶୀ ଲୋକ୍ ଦେଖିପାରବେ। ଆଉ ଯଦି ଭଲ୍ ଲାଗୁଛେ ମାନେ କମେଣ୍ଟ କର, ଯେନ୍ଟା କି ମୁଇଁ ବେଶୀ ବେଶୀ ତୁମର ଲାଗି ଭିଡ଼ିଓ ମାନେ ବନେଇ ପାରମି, ହେଲା। ତୁମର ସାଙ୍ଗମାନକେ ବି ସେୟାର କରିଦିଅ, ଯେନ୍ତା ସେମାନେ ବି ଦେଖିପାରବେ। ଯେନ୍ମାନେ ନବୋଦୟ ପରୀକ୍ଷା ଦେବାର ଅଛେ, ଇ ଭିଡ଼ିଓ ମାନେ ଇ ପ୍ରକାର ଗଣିତ କଲ ବଲେ କ୍ଷେତ୍ରଫଳ ଆଉ ପରିସୀମାରେ ଭୁଲ୍ ଲେଖା ନି ହୁଏ। ଠିକ୍ ଅଛେ, ନେକ୍ସଟ ଭିଡ଼ିଓ ଫେର୍ ଦେଖାମା।